ଗଲା ଛଅ, ଗଲା ଚାର, ରେ କେ ଛାଡ଼ିଦେଲା ଦେଖ। ଛଅ, ଚାର, ଛଅ, ଚାର। ଏ କାହିଁ ଗଲୁ ରେ କଲିଆ ପୁଅ? ଯେତେବେଲେ ଦେଖବୁ କ୍ରିକେଟ, କ୍ରିକେଟ ହଉଛେ। କାମ ଗଲା, କବାର୍ ଗଲା, ପାଟ୍ ଗଲା, ସାଟ୍ ଗଲା, ଯେତେବେଲେ ଦେଖବୁ ଖାଇବାର୍ ନାଇଁ, ପିଇବାର୍ ନାଇଁ, ଗଲା ଢୁ ଢୁ ହେଇଗଲା ନ ଖରା ନ ବୁଲି ବୁଲି। କବାର୍ କମ କଲେ ଘାନେ ହେତା? ଯେତେବେଲେ ଦେଖବୁ କ୍ରିକେଟ, କ୍ରିକେଟ ହଉଛେ। କ୍ୟା ଲାଭ ପାଉଛୁ ରେ? ଯେତେବେଲେ ଦେଖବୁ କ୍ରିକେଟ, କ୍ରିକେଟ ହଉଛୁ ଯେ। ଜନମ କଲା ମା କେ ତୋର ମାରିକରି କ୍ୟା ଲାଭ ପାଇଥିତୁ ରେ? ଆଜ୍ ନି ମରି ଯାଇଥିଲେ ତୁଇ ଜେଲ କେ ଯାଇଥିତୁ? କା କଲା ଖାଇଥିତୁ? କେବେ ଅରିଜିନାଲ କନ୍ଦା ଖୁଏଇଥିଲୁ? କେବେ ତ ଖୁଆଇ ନାଇଁ, ଏବେ ଆସଲୁ କନ୍ଦା ଖୁଏଇ। ତୋର ବୁଆ କେ କାଣା ଅଲଗା ନାଇଁ କନ୍ଦା ଖୁଏଇଥିଲା? ବଡ଼ ବଡ଼ କଥା କହୁଛେ। ମୁଇଁ ଆର୍ କାଁ ଯେ ବଚମି, ମୁଇଁ ଆର୍ ନାଇଁ ବଚେ। ମରବ ଖେ, ନାଟକ ଚଲେଇଛ। କିଏ ହାରବାର, କିଏ କାନବାର ରେ? ଅଡୁଆ ଛକା ଚଉକା ଚଲଉଥିଲ ନି? ଆନ୍ତରେ ଖା। ଏ ବୁଆ ଗୋ, ଏ ମା, ଏ ମା, ଏ ବୁଆ ଗୋ, ଏ ବୁଆ ରୋ, ଏ ମା, ବୁଆ ଗୋ। କାଁ ହେଲା ଗୋ? ପେଟ୍ ପୁଟା ଚିଉଛେ କେଁ? କି ମୁଡ଼ା ସିଂ ସୁଆ ଯୋଡ଼େ ଉଠବା? ମୋର୍ ସିଂ କାଁ ହେଲା ଯେ ଉଠତା ରେ, ତୋର୍ ଉଠୁ ନା। ମୋର୍ ମୁଡ଼େ ସିଂ ଉଠଲା ତ ତମେ ଆଉ ନାଇଁ ରହେତ ଇ ଦୁନିଆରେ। ବୁଝଲ? ଦେଖ ତ ରେ, କାନ୍ଦି ଦେଖ ତ, ମାଇଝି ମାନେ ଫେଲ୍ ହେଇଯିବେ। ମୁଇଁ କେନ ପାସ୍ ହେଇଛେଁ ସିନା, ତୋତେ ତ ଯେବୁ ବିହା ହେଲି, ହେଦିନୁ ମୁଇଁ ଫେଲ୍ ହେଇଯାଇଛେଁ। କାଁ ହେଲା, ତମର ବୁଆ ମରି ମୁରା ଗଲେ କେଁ? ଏଇ, ମୁଇଁ କାଁ ମରତି ରେ? ତୋର ବୁଆ ମରିଥିବା। କାଁ ହେଲା ବୋ ଏ? ଯେତେବେଲେ ଦେଖ ଛାରି ମାଇଝି ଲେଖା କାନ୍ଦୁଛେ ଭେଁ, ଭେଁ, ଭେଁ। ବାପରେ, ଆରେ ମରଦ ପିଲାଟେ ତୁଇ, ମରଦ ହେଇକିରି ରହ। କାଣା ସବୁବେଲେ ଭେଁ, ଭେଁ କରୁଛୁ? କେ କାଣା ମରଦ ହେବେ? ମୁଇଁ ତ ଇମ ଘରେ ମରଦ ହେଇଛେଁ ନା। ମୋର୍ ମା ବୁଆ କାଁ ବୋଲି ବିହା କଲେ ତାକୁ ଯେ କିଏ ଜାନିଛି? ମୋର୍ ଜୀବନଟା ତ ପୁରା ଖୁଏତ୍ ହେଇଗଲା। ହୋ, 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 ହୋ। ତମର ଜୀବନଟା ତ ଖାଲି ଖୁଏତ୍ ହେଇଗଲା ଆଉ। ଆର୍ ଆମେ ସାର୍ ହେଇଗଲୁ। ନାଇଁ, ନା ବୋ ଟିଙ୍କୁ। ତୁଇ ପଟାସ ସାର୍ ଆର୍ ମୁଇଁ ୟୁରିଆ ସାର୍। ଇ ଲୋକ୍ କେ ଆର୍ ପାରି ନାଇଁ ହୁଏନ, ଯେତେବେଲେ ଦେଖଲେ କାନ୍ଦୁଛନ୍ ନ। ଆର୍ ନାଇଁ ପାରେ ତାକେ ସମ୍ଭାଲି, ଯାଏସି, ମୋର୍ କାମ୍ ଧାମ୍ ଅଛି। କାଁ ହେଲୁ ଗୋ? କାଁ ହେଲୁ ରେ? ଆରେ, ଏ, ଶୁନ୍ ତ। ଆରେ, ସେ କାଣା ହେଇଛେ ସେ ମସଲାଟା ତ କହ। ବାପା ଗୋ, ବାର ଦୁଆର ମାରି ଗଲା ଗୋ ବାପା। ହଁ, ଇଥି ତାକେ କନ୍ଦା ଲାଗୁଛେ। ଶୁନ୍, ଆମର୍ ଇ ଗାଁ ଠୁ ଶହ ଶହ ଫୁଟବଲ ମ୍ୟାଚ୍, ଶହ ଶହ କ୍ରିକେଟ ମ୍ୟାଚ୍ ଆମେ ହାରି ଯାଇକରି ଆଇଛୁଁ। କେଭେ ତ ଆମେ ନାଇଁ କାନ୍ଦି। ଆରେ ଶୁନ୍, ଲୋକ୍ ଜୀବନ ଯୁଦ୍ଧ ଥି ବି ହାରି ଯାଉଛନ୍, କାନ୍ଦୁଛନ୍ ସବୁବେଲେ। ଇଟାକେ ଭାରତ ହାରିଗଲା, କାଣା ହେଇଗଲା? ମୂର୍ଖଟା କେନ ଏଟା? ଏ, ତୁମ୍ପଟ। ଏଇ। ବାପା, ହାରଲା ତ ହାରଲା। ଏ ରୋହିତ ଶର୍ମା ଆଉ କେଏଲ ରାହୁଲ ଗୁଟେ ଗୁଟେ ରନ୍ ଦି ଆଉଟ ହେଇଗଲେ। ଦେଖ ତ ତାର ବୁଦ୍ଧି। ଆରେ ସବୁଦିନ ସବୁ ଖେଲ୍ ହେବା କେଁ? ଇଟା ହାର ଜିତର ଖେଲ୍। ରୋହିତ ଶର୍ମା ସବୁଦିନ ସେଞ୍ଚୁରୀ ମାରୁଥିବା? ମୁରୁଖଟା କେନର। ଲୋକ୍ ତ କେତେ ରକମର ହାରୁଛନ୍ ବୋ। ଲୋକର ଛୁଆ ପିଲା ଜନମ ନା ହେବାର। ହେଟା ହାର ବୋଲବୁ? ଏମାନେ ତ ଆଉଟ ହେଲେ ତ ହେଲେ ଗୋ ବାପା। ଇ ବିରାଟ କୋହଲି କ୍ୟାପ୍ଟେନ ହେଇକରି ବି ଗୁଟେ ରନ୍ ଆଉଟ ହେଇଯିବା ନା। ଏଟା ମତେ ଲାଜ ଲାଗୁଛେ ଗୋ ବାପା। ଏଇ, ବିରାଟ କୋହଲି ତୋର ବୁଆ ହେ? କେତେ ହାର ଜିତ ହେବା? ଦେଖ ତ ତାର ବୁଦ୍ଧି ଯେ ବିରାଟ କୋହଲି ଏକ କଲା ଯେ ଆଉଟ ହେଇଗଲା ଯେ ଇଟା ନିହାଲ ହେଇଗଲା। ହବ ଏ, ଶୁନ ତ, ତୁଇ ବିରାଟ କୋହଲିକେ ଫୋନ କରିଥିଲୁ କାଏଁ ଯେ? ନାଇଁ ମାନଲା ତୋର କଥା। ଖା। କରିଥିଲି ତ ଗୋ ବାପା, ଏବେ ବିରାଟ କୋହଲିକେ ମୁଇଁ ବୁଝାଲି। ଏ ଦିନ କେଡ଼େ ସୁନା ପିଲା ଲେକିନ୍ ବିରାଟ କୋହଲି ମୋର୍ କଥା ମାନଲା। ମୁଇଁ କହେଲି ବୁମରାକେ ବଲ୍ କଉଡ଼ାବାର୍‌କେ କହେବୁ ବଏଲି। ବୁମରା ବି ବଲ୍ କଉଡ଼ାଲା। ଜାଡେଜାକେ ଖେଲାବୁ ବଏଲି। ଜାଡେଜାକେ ଖେଲାଲା, ଏତ୍କି ରନ୍ ମାରଲା। ଆର୍ ବିରାଟ କୋହଲି ଯେ ଦେଖ ତ ବାପା ଏନ୍ତା କଲା ଯେ। ଇ ଭାରତ ହାରିଗଲା ଗୋ ବାପା, ମୁଇଁ ବଞ୍ଚି କରି କାଁ କରମି କହ ତ ବାପା? ଆମେ ନାଇଁ ବଞ୍ଚେ ଗୋ ବାପା, ଆମେ ଆର୍ ଖିଆ ପିଆ ନାଇଁ କରେ ମୁଇଁ। ହେନ୍ତା କେନ୍ତା ବୋଲସୁ? ଭଲ୍ ହେତା, ତମେ ନାଇଁ ଖାଇତ ବଏଲେ ତ ଭଲ୍ ହେତା। ତମେ କାଣା, ତମର ବାପ୍ ବି ନାଇଁ ଖାଇତେ ବଏଲେ କିନି, ଏକ ନମ୍ବର ହେତା। ମତେ ଆର୍ ରନ୍ଧା ବଢ଼ା ବି ନାଇଁ ପଡ଼ତା। ବାପା ଗୋ, କାଣା କହୁଛେ ଦେଖ ଗୋ ବାପା। ଆଉ ପରେ ରନ୍ଧା ବଢ଼ା ନାଇଁ କରେ ଗୋ ବାପା। ଆମେ କାଣା ଖାଏମା ଗୋ ବାପା? ଅଣ୍ଡା ଖା! ବୋଲୋ, ଅଣ୍ଡା ଖା! ତୋର ଇ ଛୁଆ ବୁଦ୍ଧି ଲାଗି କି ନାଇଁ, ଏନ୍ତା ବଇସିଆ ମାଇଝିଟେ ମୁଇଁ ବିହା କଲି ତତେ, ବୁଝଲୁ? ତୋର ବୁଦ୍ଧି ସୁଦ୍ଧି ହେବା ବୋଲିକିରି। କାଏଁ ବୁଦ୍ଧି ସୁଦ୍ଧି ହେତା? ତତେ ଯେନ୍ ବୁଦ୍ଧି ଦେଲାନ ଇହାଦେ, ତତେ ତ ସାତ ଛୁଆ କରିଦେଲାନ ବୋ। କାଏଁ ଲାଭ ଦେଲା ବୋ ତତେ ଏନ୍ତା ଛୁଆଟାକେ ବଡ ମାଇଝିଟେ ବିହା କରିକିରି? ହଁ, ମୁଇଁ ତ ମୋର୍ ମନ ଥିଲି ବିହା ହେବାର୍ ଲାଗି। ତମେ ମୋର୍ ମା ବାପାକେ ସାତ ଥର ଗୋଡ଼ ଧରି ଗଲା ବୋଲିକରି ବିହା କରିଛନ୍। ମୁଇଁ କାଣା ଛୁଆକେ ଛୁଆ ଖେଲାବାର୍ ଲାଗି ବିହା ହେଇଛେଁ? ଏ ବାପା, ଦେଖ ମତେ ଛୁଆ କହେଲାନ ଗୋ, ମୁଇଁ କେବେ ବୁଆ ହେମି ଗୋ ବାପା? ଚୁପ୍! ବୁଆ ହଉଛେ। ଭାରତ ହାରି ଯାଇଛେ ଯେ 3 ଦିନ ହେଲାନ କାନ୍ଦି ମରୁଛେ ଛୁଆ ବାଗି। ଏ ଛୁଆର ବୁଆ ହେବା ପରେ ଟକ୍ କରୁଛେ ଇଏ। ଚୁପ୍ ରହ। ବାପା, ମୁଇଁ ଚୁପ୍ ନାଇଁ ରହେ ଗୋ ବାପା। ମତେ କହ ଗୋ ବାପା, ଭାରତ କାଏଁ ହେଲା ଯେ ହାରଲା? କେଭେ ତ ବଡ଼ ନାଇଁ ହେଲୁ, ଯେଭେ ଦେଖଲେ ତ ସେ ଛୁଆ ହେଇକି ରହିଲୁ ତୁଇ। ଇ ଯଦି କେଭେ ଛୁଆନୁ ବଡ଼ ନାଇଁ ହନ୍, ମୁଇଁ କାଁ କରବାର୍ କେନୁ ରହେମି ଆଉ? ଚାଲଲି ମୋର୍ ମା ଘର୍। ଏ ବାପା, ଏ ପଲାମି ବଏଲାନ ଗୋ ବାପା, ଏ ପଲାଲେ ଆମେ କେନ୍ତା କର୍ମା ଗୋ ବାପା? ଆର୍ କାଣା କରବୁ? ସିଆଡ଼େ ଭାରତ ୱାର୍ଲଡ କପ୍ ହାରି କରି ଛେତକା, ଆର୍ ଆମେ ଦୁହି ଜଣ ଇଆଡ଼େ ଜୀବନ ଯୁଦ୍ଧ ହାରି କରି ବି ଛେତକା। ହ୍ୟାଲୋ, ଜୁହାର, ନମସ୍କାର। ମୁଇଁ ପାଣିନି ପ୍ରାଜ୍ଞ। ଆମର ପାଣିନି ପ୍ରାଜ୍ଞ ପ୍ରଡକ୍ସନକେ ଆପଣ ସବସ୍କ୍ରାଇବ କରୁନ୍ ଆଉ ସାଇଡରେ ଯେନ୍ ବେଲ୍ ବଟନ୍ ଅଛେ, ତାହାକେ କ୍ଲିକ୍ କରୁନ୍। ଇତାର ଦ୍ୱାରା ଆମର ଯେନ୍ଟା ନୂଆ ରିଲିଜ ହଉଛେ, ଆପଣମାନେ ଜାନି ପାରବେ, ଆପଣଙ୍କୁ ମେସେଜ ଯିବା, ଆର୍ ଏଥିର୍ ଲାଗି ଆପଣଙ୍କର ଜିବି ନାଇଁ ସରେ କି ଆପଣଙ୍କୁ ପଇସା ଦେବାକେ ନାଇଁ ପଡ଼େ। ଆର୍ କାଣା ଦେଖଲେ, ଲାଲ ବଟନ୍ ସବସ୍କ୍ରାଇବକେ ଚିପୁନ୍ ଆଉ ସାଇଡରେ ଯେନ୍ ବେଲ୍ ବଟନ୍ ଅଛେ, ତାହାକେ କ୍ଲିକ୍ କରୁନ୍।